ଆଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି ମା, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟ ଦୂତୀ କାବି, ଆୟା ଦୂତୀ କାକୁ, ଦୂତୀ କାକୁ ଯେ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ ଯେ। ବାବୁ କେ ଦେଖ, ବାବୁ କେ ଦେଖ। କେଡ଼େ କେଡ଼େ ଡେନା ବାହା ଦେଖ ମାମୁଁ। ହଇ କି କଳା କାହ୍ନୁ ବାପା, ତୁମେ ମତେ ଡାକ ଦେଲେ? ହଁ ସଜନ, ମୁଇଁ ଡାକ ଦଉଥିଲି। ମା ଗୋ, ମୁଇଁ ଅଲଗା କିଏ ବୋଲି ଦେଖିରି ଚମକି ଦେଇଥିଲି ନ, ଦେଖ ତ। ଅଲଗା କିଏ ଆର୍ ଡାକ ଦେବା ଗୋ? ହେନ୍ତା ହେଲେ ତୁମର ଜାଣେ ବି କାମ ଅଛେ ବା, ମତେ ଖୁଲି ଖୁଲା କରି କହ। ହେଁ? ହଁ, ଖୁଲି ଖୁଲା କରି କହିଦେବ। ଆରେ କପଡ଼ା ଲତା ନୁହେଁ ସେ। ମାଲା ରେ ମା। ମନର କଥା ଖୋଲିକରି କହ ବୁଝଛନ୍। ଆତ୍ମାରେ ଯେନ୍ଟା ଭାବିଛ ବଇନି, ହେନ୍ତା ନି ମାମୁଁ ଗୋ। ହେ କାଏଁ ହେଲା ଯେ କଳା କାହ୍ନୁ, ହେ କାଏଁ ହେଲା ଯେ କଳା କାହ୍ନୁ, ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହେ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ, କାଏଁ ହେଲା ଯେ କଳା କାହ୍ନୁ? ହଁ। ବିଚରାର ଭିତରେ ଭିତରେ ହୁର୍ଦ କୁଟି ହେଇଯାଉଛେ। ମାମୁଁ ଗୋ, ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହେ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ, କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ବାବୁରେ, ଆମର ସେ ନିହାତ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣଙ୍କ ପ୍ରମାୟ ଦେଇ ଧାନ ଦେବାର। ହରି ବୋଲ। ଧନ ଜନକ ବଳ ହୋଇ ପରିପୂର୍ଣ୍ଣ କରନ୍ତଣ ଦେବାର। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିୟନ୍ତ୍ରଣ ଦେବାର। ତାଙ୍କର ସର୍ବମଙ୍ଗଳ କରନ୍ତଣ ଦେବାର। ଆଉ ଏକବାର। ଆଗୋ ମାମୁଁ ଗୋ, ହି ପିଲାର କଥାବାର୍ତ୍ତା ଦେଖ ତ ଗୋ ମାମୁଁ, କେନ୍ତା ହେଇଛେ ବୋଲି ଝାଉଁଲି ପଡୁଛେ ବୋଲୁଛେ। ଆଗୋ ଛନେ, କାଁ ହେଲା ଇଏ କହୁଛେ ଜାନିଛୁ? ମାମୁଁ ଗୋ, ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଏ ଛନେ ଉଠି ଛନେ ବସୁ, ଛନେ ହସି ଛନେ କାନ୍ଦୁ। ଆର୍ ଚେତା ଶୂନ୍ୟ ହେଲା ପରି ବଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଆର୍ ପିଲାମାନଙ୍କର ମେଛା। ହେନ୍ତା ନାଇଁ ମାମୁଁ ଗୋ, ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହା ଦେଖି ପ୍ରେମ କଲି, ପ୍ରେମରେ ଧୋକା ପାଏଲ। ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାନୁ? ଆଗୋ ଦୁତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗାବତାର ଚହିକି ଗୋପାଳ କି ତୁରେ। ଆର କରି ନାହିଁ ରାସ ଆଜ ବତ୍ସ ଦୁତିକେ ଗୋ ସଜନୀ। ମତେ ଗୋପିଆ ଚିଠିରେ ନାହିଁ ଗୋ ଦୁତିକା। ହଇ କି ସଜନୀ। ହଇ କି କଳା କାନ ବାପ ଧନ। ଆଜି ତୁମକୁ ଗୁଟେ ମନର କଥାଟେ କହେବାର୍ ଲାଗି ଡାକିଛେ। ଏ ମା, ତୁମର ମନର କଥା କହେବ, ଏଁ? ହୟ, ହୟ। କାଣା ଭାବିଛ କି? କାଁ ଅସୁବିଧା ହେଇଛେ ଗୋ ବା? ବାବୁରେ, ସେଇ ରୀତିକ ଏବଂ ଚୁମକି, ସେ ଶିଶୁପୁତ୍ରୀ ଏବଂ ଶିଶୁପୁତ୍ରଙ୍କୁ ରାଧାକୃଷ୍ଣଙ୍କ ଟିକେ ପ୍ରମାଣ ଦେଇଥାନ୍ତ ନନ୍ଦବାର। ହରି ବୋଲ। ସେଇ ମାସରେ ଶ୍ରୀ ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତ ନନ୍ଦବାର। ହରି ବୋଲ। ତାଙ୍କ ଚରଣାବତରେ ବତ୍ସ ବୃଷ୍ଟି କରନ୍ତ ନନ୍ଦବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧର ନନ୍ଦବାର। ହରି ବୋଲ। ସେଇ ଦିଦିମାନଙ୍କର ମନସ୍କାମନା ପୂର୍ଣ୍ଣ ହଳ ନନ୍ଦବାର। ହରି ବୋଲ। ଆଉ ଏକବାର। ହରି ହରି ବୋଲ। ଦୁତି ଗୋ। ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ଆମେ ଅଛେ। ଇୟା ମା, ମା ପର ରାମଟିଙ୍ଗାଲୁ। ତୋତେ ଠିକ୍ ହେଇଛେ, ତୋତେ ପାଏ। ହେଁ? ହଁ, ମତେ ପାଏ ଆର୍ ଇଟାକେ ଅଧା କେଜି। ହଏ, ଇଟା କାଁ ଭାଗ କରୁଛେ ଯେ ପାଏ ଆର୍ ଅଧା କେଜି କରୁଛେ? ହଏ ଗୋ, ତୋର ମା ବୁଆକେ କହେ ତୁ, ହଁ। ତୁଇ ଗଡୁ ପାନ୍ ଝିଟି ହେଇ ଦେ ତୁ ଶୀତ କାକର ଦିନ। ହେ, ମଝା ନଦୀକେ କାଁ କରି ଯାଉଛୁ ତୁଇ? ହଏ ଗୋ, ଆଏଁ? ଏ ଏରିଆ ମାହୋଲ ହେଇଯାଏ କେନ ଶୀତ ହଉଛେ। ଆମର ଏରିଆରେ ଶୀତ ହଉଛେ। ସତ୍ କଥା ବା କହେଲ। ସଜନୀ। ୱେ, ୱେ। କାଁ ହେଇଛେ ଜାନିଛ? କାଣା? ଏ ଆଜି ଦେଖୁ ଦେଖୁ ଦେଲି ଦେଖି। କାଁ ବଏଲ, କାଁ ବଏଲ? ଆଜି ଦେଖୁ ଦେଖୁ ଦେଲି ଦେଖି ରେ ଦୂତୀ। ଆର୍ ସୁନ୍ଦରୀ ଲାତି ମର୍ଦନ ରେ ପାଚଲା ଲେତି। ଏ ବା, ଲେତି କିଆ ବିକିଆ ଥିଲା? ଯମୁନା ଘାଟେ ଥିଲା ହଳଦୀ ମାଖି। ଏ ମା। ମା ଗୋ, ଏ ମା ଗୋ, ଏ ମା ଗୋ। ଆଗା ମରନ ହରିଆ। ଦେଖିଆ। ନେ ତାକଛୁମ, ତାକଛୁମ କରି ଯାଉଥାନ ଗୋ। ଓ, ସେ ପାଞ୍ଜଲ ବଜାରଟା ବି ଶୁନିଛେ। ପାଞ୍ଜଲ ବାଜୁଥା ଯେ। ସଜନୀ। ୱେ, ୱେ। ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ, ମୁଇଁ ନାଇଁ ପାରଲି ଟାକି। ଏ ମା, ତୁଇ ବି ମାଖିଥିତୁ ଟିକେ। ଏ ଗୋ ମା ଗୋ ମା ଗୋ ବୁଆ। ସଜନୀ। ୱେ, ୱେ। ଆଜି ଜାନଛ? କାଣା ଗୋ ବା? ଆଜି ଦେଖୁ ଦେଖୁ ଦେଲି ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ହଏ, ହଏ। ସୁନ୍ଦରୀ ରାତି ମର୍ଦନ ରେ ଚାନ୍ଦିନୀ ରାତି। ଆମର ଶ୍ରୀ ଶିଶୁ ପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରମୟା ଦେଇ ଧନ ନନ୍ଦ ଗବାର। ହରି ବୋଲ। ସେଇ ମାସରେ ମା ମାହେଶ୍ୱରୀ ଖଣ୍ଡ ଘରେ ରଖି ଧନ ନନ୍ଦ ଗବାର। ହରି ବୋଲ। ଏହିପରି ମାହେଶ୍ୱରୀ ମା ମାହେଶ୍ୱରୀ ତାଙ୍କ ଚରଣାବତରେ ବର୍ଷ ବୃଷ୍ଟି କରନ୍ତ ନନ୍ଦ ଗବାର। ହରି ବୋଲ। ସେଇ ମାସରେ ସତ୍ୟମା ବିଦ୍ୟାଦାତ୍ରୀ ବିଦ୍ୟାପତି ରାଘବ ନନ୍ଦ ନନ୍ଦ ଗବାର। ହରି ହରି ବୋଲ। ଆର୍ ଚାନ୍ଦିନୀ ରାତି ଗୋ ଧନ ମଗର ସୁଧିରିଲେ ତି। ଯମୁନା ଘାଟେ ଥିଲା ହଳଦୀ ମାଖି। ଯମୁନା ଘାଟେ ଥିଲା ହଳଦୀ ମାଖି ଗୋ ଦିଦି। ନୈହର ଟାକି ମାର ଧନରେ ଦେଇଛେ ଦେଖି। ହଏ କି ସଜନୀ? ହଏ କି ବାପା? ଗୁରପା କେନ 100 100 ଝଡ଼ବାର କଥା, 50 50 ମାରୁଛନ୍ ଭାଗ କରି କରି। ନାଇଁ ଗୋ, ସକାଲୁ ଗଲା ବେଲକେ ଦେମି ଟଙ୍କା 500 ବଏଲେ ମତେ। ହେନ୍ତା କେଁ? ଆରେ ଏ ଦେ, ଭାଗ ବଟା କରି ଦେମି ବଏଲେ ଯେ ମୁଇଁ ଖସ୍ ବଏନି। ନା ଆଜ୍ଞା, ମତେ ସତେ ଦେବ କି କହେଲା ଟୁଣେ ଖାଲି? ଦେମି ଆଜ୍ଞା। ଦେବେ, ଦେବେ, ଦେବେ। ନାଇଁ ଖୁପୁଛେ ହୋ। କେନ୍ତା ଖୁପେଇ ନାଇଁ ପାରୁଛ? ଶ୍ରୁତି ଏବଂ ଚୁମକିକୁ ରାଧାକୃଷ୍ଣ ଗୋଟିଏ ପରମାୟା ଦେଇଥାନ୍ତ ନନ୍ଦେବାର। ହରି ବୋଲ। ସେହି ମାସରେ ଶ୍ରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତ ନନ୍ଦେବାର। ହରି ବୋଲ। ଏହିପରି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟାପତି ରାଘବେନ୍ଦ୍ର ନନ୍ଦେବାର। ହରି ବୋଲ। ସଜନୀ, ଆଗୋ କୁଜି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ରାଜା ପର। ଏ ବା, କେନ୍ତା କରି ପିନ୍ଧିଥିଲା ଶାଢ଼ୀ? କେନ୍ ଆଡ଼େ ଗଲେ ରେ ମରଣ ହରିଆ ପଲାଲା କାଁ? ବାତି ବୁତା ମାରିଦେଲୁ। ଇ ପିଲା କେ ଶାଢ଼ୀ କେନ୍ତା କରି ପିନ୍ଧିଥିଲା ଜାନଛୁ? କେନ୍ତା କରି? ହେନ୍ତା କରି ଶାଢ଼ୀ ପିନ୍ଧସନ୍ କି ହେନ୍ତା କରି ଚାଲିଥିବା? ନାଇଁ ପରା, ହେନ୍ତା କରି ଶାଢ଼ୀ ପରା ପିନ୍ଧିଛି। ଦେଖି ଦେଖି କରି ମୁଇଁ ଖୁସ୍ ହେଇଗଲି। କାକା, ବେହେଲା କଥାବାର୍ତ୍ତା କହୁଛେ। ଇ ତାର ପରା ବିପଦ ପଡ଼ିଛେ। ଇ ବିପଦ ପଡ଼ଲା ପରେ ରେ ନନି ପାଞ୍ଚ ଲୁକେ ହସବୁ। ମୁଇଁ କାର ଫେସ୍ କେ ନେଇ ଆଗୋ। ମୁଇଁ ହସୁଛି କାଗୋ? କାସେ କରୁଛୁ ହେଟା? ପୁଣି ଘୁଷୁରି। ଆଗୋ ନନା, ହସୁଛି କି ନାଇଁ ଦେଖ, ତୁଇ ତ ଅଛୁ। ହାତୀ। ନି ହସି ଦେବୁ ରେ ନନି, ବିପଦ ପଡ଼ିଛେ। ସଜନୀ। ଘୋର। ହଁ ବା, ଅପମାନ ହେସି ରାତେ ରାତେ। ନି ଗୋ, ହେନ୍ତା ନି। କାଣା ସେ? ତାକର ଶାଢ଼ୀ ପିନ୍ଧାକେ ଦେଖିକିରି ଘୋର ଅପମାନ ବୁଲଛେ। ଆଗୋ ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲର ଝପର, ଶାଢ଼ୀ ପିନ୍ଧେ ଲର ଝପର। ପାଦ ମାଖିଥିଲା ଲତା, ଆରେ କାଣା କହେମି ଗୋ, ଏନ୍ତା ଦିଶୁଥା। ହେଥି ଲାଗି ତୋର ଜୀବନ ହାରବୁ କାଁ? ନାଇଁ ଗୋ, ସେ ଅଲତାକେ ଦେଖିକିରି ମତେ ହେନ୍ତା ଲାଗି ଯାଉଥା। ଏ ବା, କେନ୍ତା ଦିଶୁଥା? ଲାଲ ଦିଶୁଥା। ଏ ମା ଗୋ, ଲାଲ ଦିଶୁଥା। ଦୁତି ଗୋ, ଆଗୋ ପାଦେ ମାଖିଥିଲା ଅଲତା ଗୋ, କାଣା କହେମି ଏନ୍ତା ଦିଶୁଥା ରେ, କାଣା କହେମି ଏନ୍ତା ଦିଶୁଥା। ଋଷି ମୁନି ନାଇଁ ପାରନ୍ ଡାକି, ଋଷି ମୁନି ନାଇଁ ପାରନ୍ ଡାକି ଗୋ ଦୁତି। ଦେଇଛେ ଦେଖି ଚାନ୍ଦିନୀ ରାତି। ହେ କି ସଜନୀ? ହେ କି ବାପା? ଆର୍ ଗୁଟେ କଥାଟେ ଭାବୁଥି। କେଣେ? ବଡ଼ା ଲାଜ ଲାଗୁଥା ଗୋ। ନି, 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 ମତେ ନାଇଁ କହେବୁ, କହେବୁ କାହାକେ? ଆଗୋ ଗାଲେ ଥିଲା ରାଶି ଚିହ୍ନାଟା, ଭାବୁଥିନି ଦେତି ଚୁମାଟେ ଏକା, ଭାବୁଥିନି ଦେତି ଚୁମାଟେ। ଏ, ଭାବୁଥିନି ଦେତି ଚୁମାଟେ, ହେତେ କେତେ ଦେଇଥିତୁ, ଆର୍ ବନିକେ ଆଇଥିତୁ। କାଁ କାଁ କରିଥିଲେ ମତେ କହିଥିତୁ। ଏ ହେତେ ପଛେ ମାଗୋ, ମାଗୋ, ଇ ଆମର ଫେର୍ ଭାବନି। କାଣା? ଲୁଡ଼ି ଲୁଡ଼ା ଦେବେ ବୋଇଲେ ଘୋର ଅପମାନ ବୋଇଲି ମୁଇଁ। ହଁ ଗୋ, ଆମର ଦେଖୁଛୁ ମାମୁଁ। ଥାନା ପୁଲିସ ତ ସବୁ ମୋର ହାତେ ଅଛେ, ଆମର। ଅଛେ, ଅଛେ। କାକେ ଯେ ଡରୁଛୁ? ତମର ହାତେ ଅଛେ ଥାନା ପୁଲିସ? ଦେଖୁଁ ତ। ଆ ଦେଖ। ହଏ ଗୋ। ଦେଖୁ ତ ବାସି। ଇଟା ହାତେ ଧରିକି ରଖିଲେ ଥାନା ପୁଲିସ। ମୋର ହାତେ ଅଛେ ବୋଲଛ। ହଏ ଗୋ, ମୋର ଲାଇନରେ ଚଲୁଛେ ବଇନି। ଦୂତୀ ଗୋ, ଆଗ କାଲେ ଥିଲା ରାଶି ଚିରହାଟା, ବାବୁ ତିନି ଦାତି ଚୁମାଟେ, ବାବୁ ତିନି ଦାତି ଚୁମାଟେ। କେଡ଼େ ଘର, ଦେଖ ତ, କେଡ଼େ ଘର ଜୀବନ ଯେ ବନେ ବନେ ପୁନୁ ଉଲ୍ଲାନ। ଏ ମା, ଥଉ। ତୁମ ନାଟକ ଲୋକ କଣ ବୋଲବା? ମୁଇଁ କାର ଘର ବୁଆ ସେଣ୍ଟର ଉଠିକିରି ଆଇଲା। ତୋରା ଯେଇଟା ବୋଲୁଥିଲ। ଆଜ୍ଞା। ଖରାପ ଭାବସ ଭାଲା ଆମକୁ। ଖରାପ ଭାବଲେ କାଁ କରବ ଭା? ନି, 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 କାଁ କରବ ବସ୍? ହଁ, ହେଇଗଲା, ହେଇଗଲା। ଏତ୍କି ଦିଅ ଗୋ, ଶାଢ଼ୀ ଭିଜି ଯିବା। କାଇଁ ଗୋ, ମ୍ୟାନେଜର ହାତୁ 10 ପଇସା ଝଡ଼େନି। ଦୂତୀ ଗୋ, ଆଗୋ ହାତ ଧରି କହୁଛେଁ ତୋତେ, ଆନି ଦେଗା ଶାଢ଼ୀକେ ରେ, ଆନି ଦେଗା ସେ ଧନକେ। ଆନି ଦେଗା ଶାଢ଼ୀକେ ରେ, ଆନି ଦେଗା ସେ ଧନକେ। ନାଇଁ ହେବାର୍ ଡାକି ଗୋ ଦୂତୀ ମୁଇଁ ଦେଇଛେଁ ଦେଖି। ଆରେ ଦୂତୀ ଗୋ ମୋର, ଶୁନ କଥାଟେ, ଶୁନ କଥାଟେ। ଏ ମା, କା କଥା? ଆଜି ଭାଲା ଦେଖିଦେଲି ହେ ରାଧା ମାଇକେ ଗୋ। ଆୟ, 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 ଆୟ। ଆଜି ଭାଲା ଦେଖିଦେଲି ହେ ସପୁର ମୁହିକେ। ଆରେ ଦୂତୀ ଗୋ ମୋର, ଶୁନ କଥାଟେ। ଏ ମା, କାକା ବଏଲା କା? କିଛି ନି କହିର୍ ଗୋ। ଘୋର ଅପମାନ ବୋଲଛୁ। ଦୂତୀ ଗୋ। ଆରେ ଦୂତୀ ଗୋ ମୋର, ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଦୂତୀ ଗୋ ମୋର, ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଜି ଭାଲା ଦେଖିଦେଲି ରାଧା ମାଇକେ ଗୋ। ଆଜି ଭାଲା ଦେଖିଦେଲି ରେ ସପୁର ମୁହିକେ। ଦୂତୀ ଗୋ ମୋର, ଶୁନ କଥାଟେ, ରାନୀ ଗୋ ମୋର, ଶୁନ କଥାଟେ। ଦୂତୀ ଗୋ, ମତେ ଦେଖିକିରି କେନ୍ତା ହଉଛନ୍ ଜାନଛ? କେନ୍ତା ଗୋ ବା? ଆଗୋ ଲପ ଲପ ହସୁଥା ଗୋ, ଆର୍ କଲିଜାଟା ମୋର୍ ଛିରି ଯାଉଥା ରେ, କଲିଜାଟା ମୋର୍ ହିଟି ଯାଉଥା। ଆନ୍ ତ ଦେଖମା କେନ୍ତା ହିଟିଛେ ଆର୍ କେନ୍ତା ଛିଡ଼ିଛେ। ଏ କଲିଜା ବାହାରିକି ଥିସି, ଦେଖା ପାଇବ। କେନ୍ତା କହୁଛୁ ଗୋ ବୁଆ? ମୋର୍ ଭିତରେ କଲିଜା ହେନ୍ତା ହଉଥା ଗୋ। ଓହୋ, ଭିତରେ ଭିତରେ ହେନ୍ତା ଲାଗୁଥା। ଦୂତୀ ଗୋ, ଅଲପ ଅଲପ ହସୁଥା, କଲିଜାଟା ମୋର୍ ଛିଡ଼ି ଯାଉଥା ରେ, କଲିଜାଟା ମୋର୍ ହିଟି ଯାଉଥା। ଧାଜ୍ ଗୁରି ଚମକଲତା, କେଣା ଭାବି ମତେ ହସୁଥା ଗୋ, କେଣା ଭାବି ମତେ ହସୁଥା। ଆର୍ ଗୁଟେ କଥା, ଦୂତୀ ଗୋ, ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ବିଲକୁଲ ଭଲ୍ ନି ଲାଗବାର୍। ଏ ବା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ବାବୁରେ, କହେଲେ କାଣା ହେବା ଗୋ ସୟନୀ? ମତେ କହ ଗୋ ବା। ଏ ତାର ଗୁଦିଆ ଗୁଦିଆ ପୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ, ଦୂତିକା, ମୋର ଦୂତିକା। ଆର୍ କହ ଗୋ, ହେଟା ଗୋ, ହେ ରାନୀ, କାର ଘର ଯେ ମୋର ସାଙ୍ଗେ ଠିକ୍ ହେତା? ନାଇଁ ହୁଏନ, ନାଇଁ ହୁଏନ ଇ ପିଲା ଗୋ। କାର ଘର ନାଇଁ, କାର ଘର ଏଟା କାହାକେ ଠକ ଯଦି କାଁ ବୋଲି ଜାନ। ସଜନୀ, ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ହେ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା କହ ଗୋ, ହେ ରାନୀ, କାର ଘର ଯେ ମୋର ସାଙ୍ଗେ ଠିକ୍ ହେତା? ହଇ ଗି ସଜନୀ। ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁବଲୁବିଆ ଗାଲ, ତାର ଟୁମକା ଟୁମକା ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଗୁଭା ଗୁଭା ଗାଲ। ଏ ତାର ବତରିଆ ଗାଲ। ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ଆରେ କହେ ବିପିନ କେନ୍ତା ହେତା, ହେତାକେ ଭେଟଲ ଛିନା ଛକା ଗୋ ଦୂତିକା, ଦୂତିକା ମୋର ଦୂତିକା। ଆରେ କହେ ବିପିନ କେନ୍ତା ହେତା, ହେତାକେ ଭେଟଲ ଛିନା ଛକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା କହ ଗୋ, ହେ ରାନୀ, କାର ଘର ଯେ ମୋର ସାଙ୍ଗେ ଠିକ୍ ହେତା? ହଇ କି ସଜନୀ। ହଇ କି ବାପା। ଆଜି ଯମୁନା କୂଲର କଦମ୍ବ ମୂଳରେ ସେ ମୋର୍ ମାଇକେ ଦେଖାଲେ ବେଲେ ମୋର୍ ମନଟା ଠିକ୍ ନାଇଁ ନ। ସେଥିରକେ ଡାକିଛେ ମୋର୍ ମାଇକେ ଆନିଦେବ ବୋଲିକରି। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ମୁଇଁ ଯେ କାଁ କଥା କହେବାରେ ପିଲା ବୋଲୁଛେ ଆର୍ ତାର୍ ଥୁତନାକେ ଦେଖୁଛେ ଦେଖ ତ ମାମୁଁ। ଆଗା ବାବୁ। ହଁ। ମୁଇଁ ନାଇଁ ଯାଇ ପାରେନ ପିଲା। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭେନୁ? 6 ମାସ ହେଲାନ। ଦେଖୁଛୁ। ଆରେ ଦୂତିର୍ କାମ କରବାର ଛାଡ଼ବାର 6 ମାସ ହେଲାନ। ଆର୍ ଯାଇତି ବି। ହଁ। ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ନାଇଁ, ନାଇଁ, ତମେ ମାଇ ବୋଲୁଛ ନାଇଁ ଚଲେ। ଚଲବା କାଁ? ଆଗୋ ରାଧା ମାଇ ମୋର ଜୀବର ଜୀବନ। ଏ ବା, କେନ୍ତା ରେ ହାତ କଣ ଲାଗୁଛେ ବୁଝେ? ଏ ଦୂତିର୍ ହାତ ବି ଏନ୍ତା ଲାଗୁଛେ, ବୁଢ଼ା ବୁଢ଼ୀ ହେଲେ ନ, ବନେ ହାତ କେ ସାଁତି କରି ରଖିଛ ଗୋ। ହେଁ? ମାଝି ମାନକୁ ରଖବା, ମୋର ଘରଟା ବୋଲି ମତେ ରଖିଛେ ନା ଗୋ ମା। ଏ ହାତ କେ, ଏ ହାତ କେ ଏତ୍କି ସୁନ୍ଦର କରି ରଖିଛେ ଗୋ। ନି ରଖେ କାଁ ଗୋ, କାମ କରବା ନାଇଁ। ରଗଡ଼େ ଏନ୍ତା ହେବା କାରେ ବୋଲୁଥିନି ବୁଢ଼ୀ ହାତ। ଦୂତି ଗୋ। ଆଗୋ ରାଧା ମାଇ ମୋର ଜୀବନ, ଜୀବନ। ଏ ଗୋରା ରାତିରେ ଭେଟିଛେ ମୁଇଁ କେତେ ସପନ ଗୋ। ଏ ରାଧା ମାଇ ମୋର ଜୀବର ଜୀବନ। ଏ ବା, ସପନ କେନ୍ତାଟା? କେନ୍ତାଟା ସପନ? ସପନ ତ ସଜନ ମୁଇଁ ଦେଖିଲା ବେଲକେ ଲାଲ ଦିଶୁଥାଏ। ସପନ। ହଁ। କେନ୍ତା? ତୋର ବୁଆ ଥୁକନା। ଦୂତି ଗୋ। ଆଗୋ ରାଧା ମାଇ ମୋର ଜୀବର ଜୀବନ, ଜୀବର ଜୀବନ ଗୋ, ଜୀବର ଜୀବନ। ଏ ଗୋଲା ରାତିରେ ଭେଟିଛେ କେତେ ସପନ ଗୋ। ଏ ଗୋଲା ରାତିରେ ଭେଟିଛେ କେତେ ସପନ ଗୋ। ରାଧା ମାଇ ମୋର ଜୀବନ ଜୀବନ ଗୋ। ରାଧା ମାଇ ମୋର ଜୀବନ ଜୀବନ। ସଜନୀ, ଆଗୋ ତ୍ରେତା ଯୁଗେ ଦେଇଥିନି ବର, ସେ ସୀତା ମୁଇଁ ରଘୁବୀର ଗୋ, ସେ ସୀତା ମୁଇଁ ରଘୁବୀର। ନି କି ନି? ଆଗୋ ଦ୍ୱାପରରେ ରାଧା ହେଲା, ଏ ରଙ୍ଗା ଅବତାର ଜନ୍ମିନି ଗୋ, ରଙ୍ଗା ଅବତାର ମୋର ହେଲା। ତ୍ରେତା ଯୁଗେ, ଆର୍ ଗୁଟେ କଥା, ସେଇ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ଗୋ ବା? ଆଗୋ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଲ ତୁମେ ସେଠାରେ ଗୋ, ଜନ୍ମ ହେଲ ତୁମେ ସେଠାରେ। ଏ ମା! ଆଗୋ ଆଶୀର୍ବାଦ କରି ଗୋ ତୋତେ ବରଦାନ ଦେଲି। କ୍ୟା ବୋଲି? ଦୂତୀ ଗୋ, ଆଗୋ ଆଶୀର୍ବାଦ କରି ଗୋ ତୋତେ ବରଦାନ ଦେଲି। କାଁ ବୋଲି ଜାନଛ? ସଜନୀ, ଯେତେବେଳେ କି ସୁବର୍ଣ୍ଣ ସୀତା ରୂପେ ତମେ ଜନ୍ମ ହେଲ, ଯେତେବେଳେ ଅଶ୍ୱମେଧ ଯଜ୍ଞ ରାମଚନ୍ଦ୍ର କରିଥିଲେ, ସେଇ ସମୟରେ ସୀତା ନି ଥାଇ, ତେଣୁକରି ତମକୁ ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣ ପିତୁଲା ନିର୍ମାଣ କରା ହେଲା, ଆର୍ ସୁବର୍ଣ୍ଣ ସୀତା ବୋଲି ନାଁ ଦିଆଗଲା। ମୁଇଁ ସେ ସୁବର୍ଣ୍ଣ ସୀତା। ସୀତା। ମୁଇଁ ସେ ଏଟା ଦୂତୀ। ହଁ, ହଁ। ଆଗୋ ପତି ପତ୍ନୀ ହୋଇଥିନା, ଅଶ୍ୱମେଧ ଯଜ୍ଞ ଶେଷ କରିଲା ଗୋ, ଯଜ୍ଞ ଆମେ ଶେଷ କରିଲା। ହଏ କି ସ୍ୱାମୀ? ଆରେ ଅଶ୍ୱମେଧ ଯଜ୍ଞ ତମକୁ ବିହା ହେଇକରି ତ୍ରେତୟା ଯୁଗେ ଶେଷ କରିଥିଲେ। ସେଇ ସୁବର୍ଣ୍ଣ ସୀତା ହଉଛ ତମେ। ମୁଇଁ ଯା ପତି ପତ୍ନୀ ବୋଲା ବୋଲା, ସତା ପତି ପତ୍ନୀ ବୋଲା ବୋଲା, ଯେନ୍ତା ମୁଇଁ I love you ବୋଲି ଦେଇଥିଲି ନ। ଛି, ଛି, ଛି। ଦୂତୀ ଗୋ, ଆଗୋ ତ୍ରେତୟା ଯୁଗେ ଜନ୍ମିଲା। ଏ ତ୍ରେତୟା ଯୁଗେ ଜନ୍ମିଲା। ଏ ସୁବର୍ଣ୍ଣ ସୀତା ହୋଇଲା ଗୋ, ସୁବର୍ଣ୍ଣ ସୀତା ହୋଇଲା। ମତେ ବିବାହ କରିଲା। ଶେଷ କରା ସେ ଯଜ୍ଞ ଗୋ, ଶେଷ କରା ଯଜ୍ଞ ପୁଣ। ଯେ ଯଜ୍ଞ ଶେଷରେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ। କାଁ ବୋଇଲେ, ସୀତାକେ ତ ରାମଚନ୍ଦ୍ର ଡାଉଟ କରି ମଧ୍ୟ ତାକୁ ଅପମାନ କରି କିମ୍ବା ପରିହାସ କରି ତାଙ୍କୁ ଘରୁ ତଡ଼ି ଦେଲେ। ଯେତେବେଳେ ପତି ପତ୍ନୀ ନାଇଁ ହେଲେ ଯଜ୍ଞ ଆରମ୍ଭ ନାଇଁ ହୁଏ। ସେଇ ସୁବର୍ଣ୍ଣ ସୀତା ହଉଛ ତମେ। ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ପ୍ରଦାନ ଦେଲେ ଯେ ଦ୍ୱାପର ଯୁଗରେ ତମେ ଦୂତୀ ରୂପରେ ଜନ୍ମ ହବ ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସେଇ ସୁବର୍ଣ୍ଣ ସୀତା ହଉଛ ତମେ। ବୁଝିଲି, ବୁଝିଲି। ହେଲା, ରାଧାକୃଷ୍ଣଙ୍କ ସେବା କରି କରି ତମ ଦିନଟା ଯିବା ବୋଲିକିରି ଆଶୀର୍ବାଦ ଦେଇଥିଲି। ଓ, ଖାଲି ସେବା କରୁଥିବି ନ? ହଁ। ଆର୍ ଖର୍ସି ଚଉଡ଼ା ପକାପକି କିଛି ନାଇଁ, ରନ୍ଧା ବଢ଼ା କିଛି ନାଇଁ? କାଣା? ଆର୍ ତମେ ରାନ୍ଧି ପାରବ କାଁ ଗୋ? ସେନୁ ନାଇଁ ବୁଝେ ମୋର ମନ, ସେନୁ ନାଇଁ ବୁଝେ ମୋର ମନ ଗୋ ଦୂତୀ। ଜୀବନ ଜୀବନ ଧନ ମନ ଗଲା ରତନ। ଗଲା ରାତିରେ ଭେଟେ ସପନ, ଏ ଗଲା ରାତିରେ ଭେଟେ ଯେ ସପନ ଗୋ ଦୂତୀ। ଜୀବନ ଜୀବନ ମୋର ମାଇ ଗୋ ପରାଣ ଧନ। ହଇ କି ସଜନୀ? ହଇ କି କଳାକାର ନ? ଯୁଗକୁ ଯୁଗ ହେଇ ମତେ ପରମାନନ୍ଦ ଏହି ଜଗତେ। ଆଚ୍ଛା, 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 ଆଚ୍ଛା। ହଏ ଗୋ। ଯେ ବାବୁ ଗୋ, ସେ ଆମର ସେତେବେଳେ ଆସିକିରି ଆମର ସେ ଭୁଜରାଜ ଭାଇ, ସେ ଭାଇ ଆସିକିରି ଆମର କଳାର ସମ୍ମାନ ରଖିଛନ୍, ତାହାକୁ ଆମର ଦକ୍ଷିଣକାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ଛତ୍ର ଘୁଡେ ରଖିଦେବ ନା କମାଏ। ହରି ବୋଲ। ଆଉର ପାରେ। ହରି ବୋଲ। ସଜନୀ, ତୁମର କେ ଚିନ୍ତା କରୁଛ? ରାଧାରପୁର କେ ଘା ଯ, ମୋର ମାଇ କେ ଘା ଆନି ଦେବ। ହଏ ଗୋ। ତମକୁ କେନ୍ତା କେନ୍ତା ଲାଗ୍ସି କି ନାଇଁ? କେନ୍ତା? ତମେ କେବେ କେବେ କାଁ କାଁ ମାଇନ୍ ହେଇଛ, ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଏଥରର କଥା ସୁରୁ କର। କାଁ ହେଲା? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ, ଭଲ କଥାଟେ, ୱାଇନ କଥାଟେ ପଚରା ତ ନା ଗୋ ମାମୁ। ହଁ ଗୋ। ନାଇଁ ଉଲ୍ଟି ଆମର ମା ଲାଗି ମୋର ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ଯଦି ତମେ ବୁଡ଼ି ଉଚକି ହେଇ ମରବ, ତମକୁ କଥାଟେ ପଚରାମି ବୋଲୁଛେ। କାଣା ଗୋ? ଜାଣା ବି ପଚରା। ଠିକ ଅଛେ, ପଚର। ମରଣ ହରିଆ। ଦେଖୁଛୁ କାଁ? ପଚରେଇ ଦେସି ନେ କାଁ? ହଏ ଗୋ ମୋ ନନ୍ଦର ପୁଅ। ହଁ, ହଁ, କହ। ହେ ନା ଗୋ ମୋ ନନ୍ଦର ପୁଅ। ହଏ ଗୋ। ହେ କଥାଟା ଖୁଲି କରି